ଭୁର୍ତ୍ତିଗଡ଼ ସରକାରୀ ଉଚ୍ଚ ପ୍ରାଥମିକ ବିଦ୍ୟାଲୟନେ ମଧ୍ୟାହ୍ନ ଭୋଜନର ଚାଉଲ ହଡ଼ପ ଅଭିଯୋଗ। ଥାନାର ଦ୍ୱାରସ୍ଥ ହେଲେ ଗାଁବାସୀ। ସରକାର ଛାତ୍ରଛାତ୍ରୀମାନକର ମଧ୍ୟାହ୍ନ ଭୋଜନ ଲାଗି ସବୁ ସ୍କୁଲନେ ବ୍ୟବସ୍ଥା କରିଛନ୍। ହେଲେ ଇନେ ବାଏର୍ ଯଦି ଫସଲ ଖାଏଲା, କହେବ କାହାକେ? ଇନେ ସ୍କୁଲର ପ୍ରଧାନ ଶିକ୍ଷକଙ୍କର ବିନିଭୋଗତନେ ଚାଲିଛେ ମଧ୍ୟାହ୍ନ ଭୋଜନ ଚାଉଲ ହେରଫେର। ଏନ୍ତା ଚହଲ ପଡ଼ିଛେ କଳାହାଣ୍ଡି ଜିଲ୍ଲା ଲାଞ୍ଜିଗଡ଼ ବ୍ଲକ ଭୁର୍ତ୍ତିଗଡ଼ ପଞ୍ଚାୟତନେ ଥିବାର ଭୁର୍ତ୍ତିଗଡ଼ ସରକାରୀ ଉଚ୍ଚ ପ୍ରାଥମିକ ବିଦ୍ୟାଲୟନେ। ପ୍ରଧାନ ଶିକ୍ଷକ ବାରମ୍ବାର ଚାଉଲ ହେରଫେର କରୁଥିବାର ଗାଁବାସୀମାନେ ବହୁତ ଥର ଦେଖିଥିଲେ। ଦିନେ ନିଜର ଗାଡ଼ିଥି ଚାଉଲ ଲୋଡ କରୁଥିବାର ଦେଖିକରି ତାଙ୍କର ପିଛା କରିଥିଲେ। ଶିକ୍ଷକ ଝନକ ଚାଉଲକେ ନିଜର ଘରକେ ନେଇଥିବାର ଦେଖିକରି ଗାଁବାସୀମାନେ ଶିକ୍ଷକଙ୍କୁ ପଚରେଇଥିଲେ। ଶିକ୍ଷକ ଝନକ ସନ୍ତୋଷଜନକ ଉତ୍ତର ନାଇଁ ଦେବାର୍ନୁ ଚାଉଲ ବିକୁଛନ୍ ବୋଲି ଅଭିଯୋଗ ଆନିଥିଲେ। କମିଟି ବାଛିକରି ମତେ ସଭାପତି କରିଥିଲେ। ଏ ସଭାପତି ବିଷୟରେ ମାଷ୍ଟର ତ କିଛି, ଆରୁ ସଭାପତିର ନିୟମ ନୀତିରେ ସେ କିଛି କଲା ନାହିଁ। ଏମିତି ଚାଲି ଆସୁଥିଲା। ଚାଲି ଆସିଲା ଭିତରେ ଦୁଇଥର ଯେତେବେଲେ ଚଉଲ ନେଲା, ଥରେ ନେଲା ଚଉଲ, ଏଇଟା ମଧୁପୁର ସ୍କୁଲକେ ନଉଛେ ବୋଲା, ସେ ଚଉଲ ବି ଫିରଲା ନାହିଁ। ତାପରେ ଆର୍ ଥରେ 28 ତାରିଖ ଦିନେ ଯେନ୍ଟା 10 ପକେଟ୍ ଚଉଲ ନେଲା, ସେଟାକେ ଆମେ ଫଲୋ କରି କରି ଧରଲୁ। ସେ ଚଉଲ ଯାଇକରି ତାର୍ ଘରେ ଅନଲୋଡ ହେଲା ଆଜ୍ଞା। ଚାଉଲ କେନେ ଧରଲା ଏଇଟା? ଚାଉଲ ସ୍କୁଲ ଏକା ଧରା ହେଲା ଆଜ୍ଞା। ସ୍କୁଲ ଏକା ଦେଖିଲୁ, ଲୋଡ କଲା ବେଲକେ ଦେଖିଲୁ, ତାପରେ ପିଛା କଲୁ, ପିଛା କଲା ଭିତରେ ତାର, ଗଲା ଭିତରେ ତାର ଘରେ ଅନଲୋଡ ହେଲା ଚଉଲ ଦେଖିଛୁ ଆମେ। ତାର ଘର କେନ? ନର୍ଲା ରୋଡ। ସେନ ଅନଲୋଡ ହେଲା। ହଁ, 4 ଛକ ନର୍ଲା ଆଜ୍ଞା। ସୂଚନା ହିସାବେ, ଆଗରୁ ଭି 10 ବସ୍ତା ଚାଉଲ, ଆଉ ଥରେ 8 ବସ୍ତା ଚାଉଲ ନେଇଥିଲେ ବୋଲି ସ୍କୁଲ କମିଟି କହୁଥିବାର ବେଲକେ କିଛି ରାଜନେତାମାନେ ହେରଫେର ଘଟଣାକେ ଲୁକାବାର ଲାଗି ଉଦ୍ୟମ କରୁଥିବାର ନେଇକରି ନର୍ଲା ଥାନାର ଦ୍ୱାରସ୍ଥ ହେଇଛନ୍ ଅଭିଭାବକ ଆର୍ ଗାଁବାସୀମାନେ। ଅଭିଯୋଗ ହିସାବେ ନର୍ଲା ପୋଲିସ IPC ଧାରା 145, 1860, 379, 34 ସେକ୍ସନ ଆଧାରନେ ଗୁଟେ ମାମଲା ରୁଜୁ କରି ତଦନ୍ତ କରୁଥିବାର ସୂଚନା ମିଲିଛେ। ତେବେ ନର୍ଲା ପୋଲିସ ତଦନ୍ତ କଲା ପରେ ଘଟଣାଟା କେନ୍ ମୋଡ଼କେ ଯାଉଛେ, ସେଟା ଦେଖବାର ବାକି ରହେଲା। କାଣା ଅଛେ ସ୍କୁଲ ଥି? ରାନ୍ଧନି ଅଛି। ଆଚ୍ଛା। ଆର୍ କାଣା, ରାନ୍ଧ ବୋଲେ ତ ରାନ୍ଧୁଛୁ, ଆର୍ ଦଉଛୁ ଛୁଆ ପିଲାକେ, ଆର୍ ସେମାନେ ଆଉଛେ, ଗାଡ଼ି ଆନୁଛେ, ରଖି ଦଉଛେ, ଆର୍ ଚାଉଲ ଖୁଲି ଦିଅ ଚାବି ବୋଇଲେ ଆମେ ଖୁଲି ଦଉଛୁ। ଇ ଚାଉଲ କେନେ ଯିବା ବୋଇଲେ ମଧୁପୁର ସ୍କୁଲେ ଯିବା ବୋଲୁଛେ। ମଧୁପୁର ସ୍କୁଲେ ଚାଉଲ ସର୍ଟ ହଉଛେ ଯେ ଇଟା ମଧୁପୁର ସ୍କୁଲେ ନଉଛୁ ବୋଲୁଛେ। ତମେ ପଚାରବା କଥା ଇନ ଚାଉଲ। ମୁଇଁ ପଚରେଲି ଆଜ୍ଞା, ମୁଇଁ ପଚରେଲି ଚାଉଲ କେନେ ଯାଉଛି ବୋଇଲା କେ ନାଇଁ, ମଧୁପୁର ସ୍କୁଲେ। ସେ ଡ୍ରାଇଭରକେ ପଚରେଲି, ତୋର ନା କାଁ ନା ବୋଇଲା, ସେ ବୋଇଲା ଯେ ମୋର୍ ନା ପଚରଉଛ ଯେ କାଁ କରବ ତମେ ବୋଇଲା। ହେନ୍ତି ବୋଇଲା, ମୁଇଁ ଆର୍ କାଁ କରବି? ଆର୍ ବୋଇଲେ ଆଜ୍ଞା, ହେଡ଼ ଆଜ୍ଞା ଯେ ଇ ମାଉସୀକେ କାଇ ଚାଉଲ ଆନିଦେବ, ଆର୍ ଚାବି ହିଟେ ୟା ଯେ ଚାଉଲ ରଖବୁ ବଲବ ଆର୍ କହେବ ବୋଇଲା କେ ସେ ଲୋକ୍ ଆଜ୍ ଆନିଦେବା, କାଲ୍ ଆନିଦେବା, କେବେ ବି ନାଇଁ ଆନିଦେବା ସେ ଚାଉଲ। ଏନ୍ତା କେତେ ଥର ହେଇଛେ ଏନ୍ତା ଚାଉଲ ନେବାଟା? ଆମେ ଗୁଟେ ଥର ଆମର୍ ବାହାଘର ହଉଥିଲା, ଆମ ବାବୁର୍ ବାହାଘର ଯେ ଆମେ ଆସି ନାଇଁ, ଆର୍ ଗୁଟେ ଥରଟା ମୁଇଁ ଜାନିଛି। ଆରେ ଆସଲେ ଦୁଇ ପ୍ୟାକେଟ୍, ତିନ୍ ପ୍ୟାକେଟ୍ ଲେଖା ଗାଡ଼ି ଧରିକରି ଆସଲେ ନଉଥିଲେ। ଲାଞ୍ଜିଗଡ଼ନୁ ସୁଶାନ୍ତ କୁମାର ମାଝୀଙ୍କ ରିପୋର୍ଟ, ଦହନା ଟିଭି।